ହ୍ୟାଲୋ ବନ୍ଧୁଗଣ, ନମସ୍କାର। ଆପଣଙ୍କୁ ମୁଇଁ ସ୍ୱାଗତ କରୁଛେଁ ଆମର୍ ନେକ୍ସଟ ଏଡିସନ୍ ହେ ପ୍ରଭୁ ରକ୍ଷା କରରେ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିକାଲି ଜୀବନଟା ଏତେ କଷ୍ଟଦାୟକ ହେଇଗଲାନ କି ମାନେ ସବୁ ଜିନିଷରେ ଚ୍ୟାଲେଞ୍ଜେସ୍ ହେଇଯାଉଛେ। ବଡ଼ମାନେ ସହି ନାଇଁ ପାରବାର୍, ଛୁଆମାନେ କାଁଟା ସହେବେ? ଛୁଆମାନଙ୍କର ଶକ୍ତି ହଉଛୁଁ ଆମେ ବଡ଼ମାନେ, ମା ବାପା, ଦାଦା ଖୁଡ଼ି, କାକା କାକି, ଇମାନେ ସିନା ବୁଝାବେ ଛୁଆମାନକେ, ଆଉ କିଏ ବୁଝାବା? ଆଜି ରେଜଲ୍ଟ ବାହାରିଛେ 10ଥର, +2ର। ଏନ୍ତା ବହୁତ ଛୁଆମାନେ ଥିବେ ଯେନ୍ମାନଙ୍କର 90% ନାଇଁ ଆସିଥିବା, ଯେନ୍ମାନଙ୍କର 60% ଆସିଥିବା, 70% ଆସିଥିବା, 80% ଆସିଥିବା। ଏବେ ତ କାଳ ଏନ୍ତା ହେଲାନ, ଯୁଗ ଏନ୍ତା ହେଲାନ କି 90% ନାଇଁ ହେଲେ କିଛି ନାଇଁ ହେବାର୍, ଜେନେରାଲ୍ କ୍ୟାଟାଗୋରୀ ଲାଗି ବି କହୁଛେଁ। ଆଉ ସବୁ ଜିନିଷରେ ଚ୍ୟାଲେଞ୍ଜେସ୍ ହେଇଯାଉଛେ ତାଙ୍କର୍ ଲାଗି, ହେ କି ନାଇଁ? କିନ୍ତୁ ଆମେ ଏଜ୍ ଏ ପେରେଣ୍ଟ, ଆମେ ବଡ଼ମାନେ, ଆମେ ବୁଝାବା କଥା ଛୁଆମାନକେ କି ଲାଇଫ୍ଟା ଏନ୍ତା ନୁହେଁ। କାହାର ମାର୍କ, କେତେ ମାର୍କ ଆନଲା, ସେଥିରୁ ସେ ତାକେ ପୁରା ଡେସ୍କ୍ରାଇବ୍ ନାଇଁ କରିପାରେ। ହେଇପାରେ ସେ ଆଉ କିଛି ଜିନିଷରେ ବହୁତ ଭଲ୍ ଥିବା। ତ ଧୈର୍ଯ୍ୟ ଧରିକିରି ଆଗକେ ବଢ଼ି ଚାଲୁନ୍। ଆଉ ଛୁଆମାନେ ବିଲକୁଲ ଡିସହାର୍ଟେଣ୍ଡ ନାଇଁ ହେବ, ଧୈର୍ଯ୍ୟ ଧରିଥ, ବୁଝିଲ? ଯାଣା ଚାହୁଁଛ ଲାଇଫ୍ରେ କରବାର୍ ଲାଗି କର, ହେଲା? ମାନେ କାଣା ହେସି ନା, ମୁଁ ଜାଣୁଛେଁ ତମରମାନଙ୍କର ଚ୍ୟାଲେଞ୍ଜେସ୍ ସବୁଠୁ ବେଶୀ। ଆମେ ଯେତ୍କି ଯିଏ ବୁଝାଲେ ବି ଖରାପ ତ ଲାଗ୍ସି। ଭଗବାନକେ ସାହା ଧର ଆଉ କର, ବୁଝିଲ? ଆଗକେ ବଢ଼, କିଛି ନାଇଁ ବେ, ସବୁ ଠିକ୍ ହେବା, ହେଲା? ଆଗକେ ବହୁତ ଭଲ୍ ଭଲ୍ ଜିନିଷମାନେ ଆସୁଛେ, ଯେନ୍ଟା କି ହେଇପାରେ, ଯେନ୍ ଛୁଆ 60% ବି ଆଣୁଥିଲା, ସେ ବି ମାଷ୍ଟର ହେଇପାରେ ସେ ଜିନିଷରେ। ତ କେବେ ବି ଛୁଆମାନକେ ବିଲକୁଲ କମ୍ ଆଙ୍କବାର୍ କଥା ନୁହେଁ। ମୋର୍ କହେବାର୍ ମାନେ ହଉଛେ, ଛୁଆମାନକେ ସବୁବେଲେ ପ୍ୟାମ୍ପର୍ କରିକି ରଖୁନ୍, ନିଜର୍ ଘରେ ଗୋଟେ ତାଙ୍କୁ ସପୋର୍ଟଟା ଦଉନ୍। ବାହାରେ ତ ଯାହା ବି ହେଲେ ସେମାନେ ଷ୍ଟ୍ରଗଲ୍ କରୁଛନ୍, ଘରେ ତାଙ୍କୁ ପୁରା ସମ୍ମାନ ଆଉ ସପୋର୍ଟ ଦେଇକି ରଖୁନ୍। ଆଉ ଛୁଆମାନେ, ତମେ ବି ହେଷ୍ଟି ଷ୍ଟେପ୍ସ ନାଇଁ ନେବ, କିଛି ନାଇଁ। ଏନ୍ତା ବି ଅଛନ୍ ଛୁଆମାନେ, ଯେନ୍ମାନେ କି ଚାହୁଁଥିବେ 98%, 95 ଆସିଗଲେ ବି କାନ୍ଦି କାନ୍ଦି ତାଙ୍କର ରଡ଼ି ରଡ଼ି ଅବସ୍ଥା ହେଲା। ଭାବୁନ୍ ତ, ଯେନ୍ ଛୁଆର 60% ଆସିଛେ, କିନ୍ତୁ ସେଟା ସେମାନେ ଭାବନ୍ ନାଇଁ। କିନ୍ତୁ ଯେନ୍ ଛୁଆର 60% ଆସିଛେ, ସେ ବି ଖୁସି ଥିବା। ହେଲେ ହେଥିଲେ ତ ମାନେ ମା ବାପା ହେଇକିନା ଆମେ କହ, ଦେଖ ରେ, ତାକେ ଲାଜ୍ ନି ଲାଗବାର୍, 60% ଆସିଛେ ଆଉ ଏତେ ଡେଗୁଛେ। ଏନ୍ତା ନାଇଁ କହେବା କଥା। କାଏଁଯେ କି ସେ ଛୁଆ ମାନେ ତାର୍ ଯେତ୍କି ଦୁଃଖଟାକେ ସେ ତୁମକୁ ନାଇଁ ଦେଖାବାର୍। କାହାକେ ଭଲ୍ ନାଇଁ ଲାଗେ, କାହାକେ ଭଲ୍ ନାଇଁ ଲାଗେ କି ମୋର୍ ଏତ୍କି ଗୁଡ଼ାଦୁ ମାର୍କ ଆସୁ, କାହାକେ ଭଲ୍ ନାଇଁ ଲାଗେ। ସମସ୍ତଙ୍କୁ ଇଚ୍ଛା ହେସି, କିନ୍ତୁ ନାଇଁ ହେଇପାରେ। ଆଉ କେତେ ନାଇଁ ହେଇପାରେ, ସେଟା ବି ତୁମେ ପରସେଣ୍ଟେଜ୍ ଦେଖ ସ୍କୁଲମାନକେ ଯାଇକରି। ମାନେ ଯଦି 500ଟା ଛୁଆ ଏକ୍ଜାମ୍ ଦଉଛନ୍, ସେଥିରେ ମାତ୍ର 50% ଛୁଆ, 50% ବି ନାଇଁ, 50ଟା ଛୁଆ ହିଁ 90 ଏବଭ୍ ଆନିଛନ୍। ବାକି ଛୁଆମାନଙ୍କର 90ରୁ କମ୍ ଅଛେ। ତ ସେଟା ତୁମେ କାହାର ଦୋଷ ଦେବ? ମାନେ ଛୁଆରୁ ଛୁଆ ସେଟା ଡିଫର୍ ହେସି। ହେଥିଲାଗି ଆମକୁ ମାନକୁ ଏତ୍କି ଭାବବା କଥା ନୁହେଁ। All the best for your future. ଆଉ ଆଗକେ ବହୁତ ଜିନିଷ ଅଛେ କରବାର୍ ଲାଗି। ତ ମୁଇଁ ହେଟା କହେବି, ଇ ସବୁ ଯେନ୍ ଆଜିର ଇମୋସନାଲ୍ ଜିନିଷମାନେ ସବୁ ଯେନ୍ ହେବା, ସବୁଥିରେ ଯେନ୍ ମାନେ ଟିକେ ଦୁଖୀ ଅଛନ୍, ତାଙ୍କୁ ଟିକେ ଭଗବାନ ରକ୍ଷା କର ଆଉ ସଦ୍ବୁଦ୍ଧି ଦିଅ। ଆଉ ଆଗକେ ଆମେ, ଆମ ସମସ୍ତଙ୍କର ଉପରେ ଆଶୀର୍ବାଦ ରହୁ କି ଆମେ ଆଗକେ ବଢ଼ୁ। ଧନ୍ୟବାଦ।